ହ୍ୟାଲୋ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ମତେ ଲାଗୁଛେ ବହୁତ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଭିଡିଓକେ ଲାଷ୍ଟ ତକ୍ ଦେଖବ, ବହୁତ ମଜା ଲାଗବା। ଆମର୍ ଭାରତରେ ସ୍କୁଲ ନୁ ଆରମ୍ଭ କରିକି ହସ୍ପିଟାଲ ତକ୍ ସବୁ ପ୍ରାଇଭେଟ ଦରକାର। ବାକି କମାଇ ଆର୍ ଜମାଇ ଇଟା ସରକାରୀ ଦରକାର। ଇଟା କେନ୍ତା ଅଡୁଆ କଥା ହୋ? ଟିକେ ବାଦଲ କରଲେ କି ଲାଇନ୍ ଯେନ୍ ନାଇଁ କାଟି ଦଉଛ କେଁ, ହେଥିର୍ ଲାଗି ଯମରାଜା ଅଲଗା ବ୍ୟବସ୍ଥା କରିଛେ ତୁମର୍ ଲାଗି। ଦେଶର୍ ମନ୍ତ୍ରୀ ଯିଏ ହଉ, କାଁ କରବୁ? ଘରର୍ ମନ୍ତ୍ରୀ ମାଏଝି ଏକା ଆଏ ଭାଇ, ଆଉ ତାର୍ କଥା ମାନବାର୍ ହିଁ ପଡ୍ସି। ସକାଲର୍ 6 ବଜେ ଆଲାରାମ ଦେଇଥିସି, 5:55କେ ଉଠି କୁଲି ଆଲାରାମ ବନ୍ଦ କରିଦେସି, ଫେର୍ ଥରେ 7 ବଜେ ତକ୍ ଶୁଇଦେସି। ଇଟା ହଉଛେ ମୋର୍ ଟ୍ୟାଲେଣ୍ଟ। ମା ତାରି ଗୋ ଭାଇ।